ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ଆମ ଚ୍ୟାନେଲ୍ରେ ଜୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ଆଉ ଆଜି ହଉଛେ ଡିସେମ୍ବର 20 ତାରିଖ, ଯେନ୍ଟା କି ମୋର୍ ଛୁଆର ବାର୍ଥଡେ ଅଛେ। ଆଉ ଆଜି ବଲବାର୍ କେ ମୁଇଁ ମିର୍କିଟିଆ ବି ହେଇଗଲି, ଯେନ୍ଟା କି ମତେ ଲାଗ୍ବା, ମୋର୍ ମା ଘର ଆଡ଼ର ଲୋକ୍ ମରିଛନ୍, ତ ମୋର୍ କାକାଟେ ଲାଗ୍ବା, ତ ହେଥିର୍ଲାଗି ମତେ ଲାଗ୍ବା। ତ ଚାଲୁନ୍, ସେ ଛୁଆକେ ମୁଇଁ ଇହାଛିନେ ଗାଧି ଗୁଧା ଯା ବୋଲଛେଁ। ଆଉ ମୋର୍ ବଡ଼ ପୁଅର ବାର୍ଥଡେ ଅଛେ, ଯେନ୍ଟା କି ଡିସେମ୍ବର 20 ତାରିଖ। ଆଜି ସେ ଦିନଟା ତ ବହୁତ କିଛି ଭାବିଥିଲୁଁ କରବାର୍ ଲାଗି, ବେଲେ ହେନ୍ତେ ତ କିଛି ନାଇଁ କରୁଁ ବୋଲୁଥିଲୁଁ, ବାକି ସେମାନେ ଛୁଆମାନେ ଉପରେ ରନ୍ଧାବଢ଼ା କରିକରି ଖାଇମୁ ବୋଲୁଥିଲେ, ସବୁ ଟିକେ କରି ଲାଗବୁ ବୋଲୁଥିଲେ କହ ତ। ତ ମୁଇଁ ତ ମିର୍କିଟିଆ ହେଇଗଲିନ। ତାପରେ ଦେଖମା ଆଉ କେନ୍ତା କେନ୍ତା କରୁଛନ୍ ଆଉ କାଣା କାଣା କରୁଛନ୍ ଯେ। ଆଉ ସେମାନେ ଭଟାକେ ବୁଲି ଯିମୁ କହୁଥିଲେ କିନି, ତ ହେଥିର୍ଲାଗି ଭଟାକେ ଇହାଛିନି କାଣା ବୁଲି ପଠାବ ଛୁଆମାନଙ୍କୁ? ତ ସେମାନେ କେନେ ରାନ୍ଧବେ ବାଢ଼ବେ, ଆଉ ଟାଇମ୍ ଦେଖୁନ୍, ଜଲ୍ଦି ଜଲ୍ଦି ଫେର୍ ପଲେଇ ଯାଉଛେ, ବେଲ୍ ବୁଡ଼ି ଯାଉଛେ। ତ ହେଥିର୍ଲାଗି ନାଇଁ କେଁ ତାର୍ ବାପା ମନା କଲେ କି ଭଟାକେ ନାଇଁ ଯାଅ, ଆଉ ଛତ୍ ଉପରେ ତମର୍ ଯଦି କାଣା କରବାର୍ ଅଛେ କର ବୋଲିକରି। ଆମେ ତ ବିଲକୁଲ୍ ବି ନାଇଁ ବୋଲୁଥିନୁ, ନାଇଁ କରବାର୍ କିନି ବି, ଖାଲି କେକ୍ଟେ ଆନିକି ରାତି କାଟି ପକଉଛୁଁ, ତ ହେଥିର୍ଲାଗି ନାଇଁ କହୁଥିନୁ। ବାକି ସେ ଛୁଆମାନେ ମନ୍ କରିଛନ୍ କି ଇ ବର୍ଷ ତ ଆମେ ଗୁଟେ ନ ପଢ଼ମୁ, ତାପରେ କଲେଜ୍ ପଢ଼ଲେ ଯିଏ ଯେନ୍ ଆଡ଼େ ପଢ଼ି ଯିମୁ, ତ କେତେ ଗୁଟେ ନ ପଢ଼ମୁ, କେତେ କେନ୍ କେନ୍ ଆଡ଼େ ଯାଇକିରି ପଢ଼ମୁ। ତ ହେଥିର୍ଲାଗି ଇଥର ନ ଆମେ କର୍ମୁ ବୋଇଲେ ଜିଦ୍ ହେଲେ, ହେଲେ ହେଥିର୍ଲାଗି ଉପରେ ଯାଇକିରି ସେମାନେ କାଣା କାଣା ମାନେ କରବେ। ତ ଦେଖମା, ଯାହା କିଛି ହେବା ଆଜି ଦିନ ଯାକଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଭିଡ଼ିଓ ନେଇକା ବିଲକୁଲ୍ ମୁଇଁ ଦେଇ ନାଇଁ ପାରବା, ତ ହେଥିର୍ଲାଗି ମୋର୍ ୱାଚ୍ ଟାଇମ୍ ପୁରା ହେଇଯାଇଥିଲାନ, 2000 ଉପରକେ ହେଇଯାଇଥିଲାନ, ତ ଇହାଛିନି ପୁରା ଘୁଚି ଗଲାନ। ତ କାଣା କରବ କୁହ, ବହୁତ ଖରାପ ଲାଗ୍ସି ୱାଚ୍ ଟାଇମ୍ ଘୁଚି ଗଲେ। ଆଉ କମ୍ ଥିଲା ମୋର୍ ପୁରା କରବାକେ, ତ ହେଥିର୍ଲାଗି ବୋଲିକିରି ମୁଇଁ ଟିକେ ଲାଗି ତରିକି ଦଉଥିଲି। ହେଲେ ଯେତେବେଲେ ଗାଁ ଗଲି ବି ହେଦିନୁ ପୁରା ବନ୍ଦ ହେଇଗଲା, ଦଶହରା ମାସ୍ ଠାନୁ ବୋଇଲେ ଚଲେ। ତାପରେ ଯେ ଇହାଛିନିକା ମେସିନ୍ ନାଇଁ ଚଲବା, ଆଉ ଟିକେ ସିଲେଇର ଟିକେ ଯାଉଛେ ଭ୍ୟୁ, ତ ସେଥିର୍ଲାଗି ବି ଆଉ ମୁଇଁ ଦେଇ ନାଇଁ ପାରବାନ। ତ ଚାଲୁ, ଆଉ ଟିକେ ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ, ଭାବୁଛେଁ ଡେଲି ଦେମି ବୋଲିକିରି। ଚାଲୁ, ଯାହା କିଛି ହଉଛେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଇଟା ଆନିଛନ୍ ହଟଲିରୁ, ତ ଯେନ୍ଟା ଖାଏବେ ସେମାନେ ତାଙ୍କର୍ ପସନ୍ଦ ଜାଣା ଧରିକିରି ଆଇଛନ୍। ଇଟା ମୂଲା, ଗାଜର୍ ସବୁ ଆଉ ଯେ କୁବି, ପାତଲଘଣ୍ଟା ଖଟା କରା ହେବା, ତ ଭାତ୍ ବି ରନ୍ଧା ହେଲାନ। ତଲେ ମୁଇଁ କହେଲି କି ରାନ୍ଧିଦେମି ସବୁ, ତମେ ରାନ୍ଧବ ଉପରକେ ଯାଇକିରି ଚିକେନ୍ ରାନ୍ଧବ ବୋଲିକିରି। ତ ସେମାନେ ହଁ କହେଲେ। ଇଟା ତଲେ ତାଙ୍କର୍ ଲାଗି ଭାତ୍ ଖଟା ହେଇଗଲାନ, କୁବି ଭଜା ବି ଇଟା ମୁଇଁ କାଟି କୁଟା ଦେମି, ଆଉ ଉପରେ ରାନ୍ଧବେ ଚିକେନ୍। ତ ଚାଲୁନ୍ ଟିକେ ଉପରକେ ଯିମା, କାଣା କାଣା କରୁଛନ୍ ଛୁଆମାନେ। ବିଶାଲ ଖାଲି କାଟୁଛନ୍ ଯେ। କାଟବାର୍ ଥି। ଆର୍ ଟିକେ ବାଟିଥିତା ବୋଇଲେ ରେ ବୁଆ ହେଇଥିତା। ଦେଖ ତ, 4 କେଜି କେ ତୁମେ ଯ ତ ଗ୍ରାଇଣ୍ଡର କରି ଆନ। କେତେ ଶୁନ? 2.5। ହେବା। ହେବା, ହେବା। ହେବା, ହେବା, ହେବା। ହେବା, ନି ଦେନ, ହେଇଯିବା। ପଛେ ଦେବ ଦହି ନୁନ୍। ଲାଲ ମିର୍ଚା, ତିଖା ମିର୍ଚା ଦେଲେ ଆଉ ଖାଇ ନି ପାରନ, କହୁଛେ। ଆର୍ ମିର୍ଚା ଦେଲେ ମାନେ ବାଥରୁମ୍ ଯିବେ ଡାଇରେକ୍ଟ। ଆଉ ମିର୍ଚା ନି। ତ ଇଟା ଦେଖୁନ୍, ରନ୍ଧା ରୁନ୍ଧି ତାଙ୍କର୍ ସରଲା। ଇଟା ଖାଇବାର୍ ଟାଇମ୍ ହେଲାନ, କେତେ 3 ବାଜିଲାନ। ଆଉ ଆମେ ତ ତଲେ ଖାଇଦେଲୁନ, ବାକି ଇଟା ଅଛନ୍ ନାନୀ ଫେର୍ ବାଢ଼ି ଟିକେ ଲାଗଲେ। ଆଉ ଡେରି ହେଇଥିଲାନ ନା, ଛୁଆମାନେ ବାଢ଼ି ବାଢ଼ି ଖାଏମୁ ବୋଲୁଥିଲେ, ସେଥିରେ ଗୁଟେ ମଜା ଅଲଗା କିନି। ତ ସେମାନେ ବାଢ଼ିକିରି ଖାଏମୁ ବୋଲୁଥିଲେ, ବାକି ଇଟା ନାନୀ ଫେରି ବାଢ଼ି ବୁଢ଼ା ଦେଇଛନ୍, ଲାଗୁଛନ୍, ତାମାନେ ବାଢ଼ି ବୁଢ଼ା ଲାଗୁଛନ୍। ତ ତଲେ ଆମେ ପାପଡ଼ ଛାନିକରି ଇଟା ଉପରକେ ସପ୍ଲାଏ କରୁଛୁଁ ତାର୍ ମାନେ, ହେନ୍ତା କଥା। ତ ଚାଲୁନ୍ ଦେଖି। ହଁ, ତାହାକେ ଦିଅ ପହଲା ଦନା ଖଲିରେ ତାର୍ ମନ୍। ହଁ, ତମେ ବସି ଦିଅ। ତୁଇ ବସି ରେ, ହଁ। ସେ ଭାତ ନାଇଁ ନି। ଅଣ୍ଡା ଦେଲେ ନୁ ଜି। ହେ ରେ, ସନକ। କାଇ ସେ ଭୁଜିଆ? ଆନି ନ। ଖାଇବେ ଦେଲି ପଛେ, ହଁ, ଥାଉ। ଶୁନ, ଟିକିଲି ପାପଡ଼ ଦେତେ ଜରି ନେମି। ପାପଡ଼ ମୁଇଁ ଜରି ନେମି। ଖାଇ ଦିତେ ବାଢ଼ି ବାଢ଼ି, ମତେ କହୁଥିଲେ ସେମାନେ ମଜା କେନ୍ତି ଲାଗ୍ବା। ଯାଉନ, ତଲକେ ଚାଲ ନ, ତମର ହେ ନାନୀ, ଚାଲ ଆମେ ପଲାମା ଚାଲ। ଖାଲି ପାପଡ଼ ଆନି ଦିଅ ଆରୁ। ପାପଡ଼ ମାନେ ଦେଇଦିଅ, ଦେଇଦିଅ, ଦୁଇ ଦୁଇଟା ଦେଇଦିଅ। ହଁ, ହେନ୍ତା ଗୁଟେ ଗୁଟେ। ହଁ, ହେନ୍ତା କରି ଦିଅ, ହେନ୍ତା କରି। ତ ଇଟା ଦେଖୁନ୍, ମିଲ୍କି ଖାଇ ବସିଛେ, ଆଉ ସେ ତରେ ଖାଇ ସାରଲାନ, ଗାଧି ପାଧି କରି ଖାଇକରି ପୁରା ଶୁଇବାର ଉପରକେ ଯାଇଥିଲାନ। ବାକି ତାହାକେ ହେଲେ କାଏଁ ଝୁମରା ଲାଗି ଏନ୍ତା ଜିନିଷଟେ ହଉଛେ ଘର ଉପରେ ଆରୁ ଛତ୍ ଉପରେ। ତ ସେ ଦୌଡ଼ି ଦୌଡ଼ି ପଲେଇ ଆସଲା, ତାର୍ ମା ଶୁଇବୁ ବୋଲୁଥିଲେ, ବାକି ସେ ପଲେଇ ଆସଲା। ଆଉ ଦେଖୁନ୍, ସେ ବି ଖଲି ଦନା ମାଗିକରି, ପାପଡ଼ ପୁପଡ଼ା ମାଗିକରି ଖାଉଛେ। ଆଉ ଚିକେନ୍ ଖାଇ ସାରଲାନ, ଧରେ ଖାଇଲାନ, ବାକି ଉପରେ ତାହାକେ ଦେମୁ କାଁ ବେଲକେ ନାଇଁ କେଁ, ସେ ନାଇଁ ବଏଲା, ମତେ ଅଣ୍ଡା ଦିଅ, ମୁଇଁ ଚିକେନ୍ ଖାଇ ସାରଲିନ ବଏଲା। ଆଉ କେଡ଼େ ସୁନ୍ଦର ଦେଖୁନ୍, ପାତଲ ଘଣ୍ଟା ଖଟା ନାଇଁ ଖାଇ ଦେଇ ତାଲି ଦାଏଲ୍ ଭାତ୍ ଖାଏସି କିନି, ତ ପାତଲ ଘଣ୍ଟା ଖଟା ସାନିକରି ଭାତ୍ ଖାଉଛେ, ପୁରା ମସ୍ତ ପୁରା ଖାଉଛେ ଦେଖୁନ୍। ଆଉ ସାନିକରି, ଆଉ ଏନ୍ତା ଟାଇମ୍‌ରେ ହେଲେ ସେ ଶୁଇଥିଲେ ହେଲେ ଭଲ୍ ଲାଗତା କାଁ କହ? ତାହାକେ ବି ଭଲ୍ ନାଇଁ ଲାଗତା, ଆମକୁ ବି ଭଲ୍ ନାଇଁ ଲାଗିଥିତା। ତ ସେ କେଡ଼େ ସୁନ୍ଦର ଖାଉଛେ ଦେଖୁନ୍, ସମସ୍ତଙ୍କୁ ବାଣ୍ଟି ଦେଲେ ନାନୀ କିନି, ତ ଆରାମସେ ସେମାନେ ବି ଖାଉଛନ୍। ଆଉ ଛୁଆମାନେ ଭୁକେ ବି ହେଇଯାଇଥିଲେ ନ, ସେମାନେ ଆସି ଯାଇକରି ଘିନି ବିକିନି କରି ଆଜି ନ କଲେ କିନି, ହେଥିର୍ ଲାଗି ଆମେ ତ ନାଇଁ କରୁଁ ବୋଲୁଥିଲୁ, ବାକି ସେମାନେ ନିଜେ ଇଟା କରିଛନ୍ ସବୁ କିଛି। ଆଉ ସନ୍ଧ୍ୟାକେ କେକ୍ କାଟ୍ମା ବୋଲୁଛନ୍, ତ ଦେଖୁଁ କାଣା ହଉଛେ ଯେ କେକ୍ କଟ୍ଲା ଟାଇମ୍‌କେ। ତ ଇଟା ସନ୍ଧ୍ୟା ଟାଇମ୍ ହେଇଗଲା, ଟାଇମ୍ ହେଲାନ 8:30 ବାଜିଲାନ ଦେଖୁନ୍। ଆଉ ସେମାନେ ବି ଆସି ଯାଇକରି ଇଟା କେକ୍‌କେ ଅର୍ଡ଼ର ଦେଇଛନ୍। ଆଉ ତାପରେ ଇଟା ଦେଖୁନ୍, କେକ୍ କାଟବାରଟା ଷ୍ଟାର୍ଟ ହେଇଗଲାନ। ଆଉ ଇଟା ଗୁଟେ ଆନିଛନ୍ ଫେକଲ୍, ହେଟା ଯେନ୍ ଦେଖୁନ୍, ହେଇଟାକେ ତାହାକେ ପୁରା ଦିହି ସାରା ଗୁଧେଇ ଦେଲେନ। ମୁଇଁ କହୁଛେଁ କି କାନେ ନାଇଁ ଦିଅ ବୋଲିକରି, କାନେ କୁନା ଢୁକି ଗଲେ କାଣା କହ ବୋଲେ। ସେ ମିଲ୍କି ବି ପାଖେ ଥିଲା କି ଦେଖୁନ୍ ତାହାର ମଜା କେତେ। ଆଉ ଇଥି ମୋର୍ ସାନ ପୁଅ ନାଇଁ କେଁ ଫଟୋ ବୋଲକେ ସେ ବିଲକୁଲ ବି ନାଇଁ ବୋଲଛେ। ଦେଖୁନ୍, ପଜାଡ଼ିଆ ପଜାଡ଼ିଆ ଖାଲି ସେ ଡେଗୁଛେନ। ତ ଆସିଥିଲେ ତାର୍ କେତେଟା ଦାଦା ବଲବା ଯେ ସେମାନେ ଗୁଟେ ଯୁଡ଼େ ଆସିଥିଲେ, ପଢୁଥିଲେ ଦାଦା ବୋଇଲେ ଏଇ ଯେନ୍ ଉପର ବେଞ୍ଚ ନାଇଁ ଥିସନ୍ କେଁ, ପଢୁଥିସନ୍ ହେନ୍ତା, ସେମାନେ କୋଚିଂରେ ଆସିଥିଲେ। ଆଉ ଇଟା ଦେଖୁନ୍, ବାକି ତାର୍ ସାଙ୍ଗମାନେ ଆସିଥିଲେ। କେତେଟା ନାଇଁ ଆସି, ସକାଲୁ ବି ନାଇଁ ଆସି, ଯେନ୍ ମାନେ ଇହାଛିନି ଆଇଛନ୍ ବି ସେମାନେ। ତ ଏନ୍ତା କରି ଏଇଟା ଆମର୍ ବାର୍ଥଡେ କେକ୍ କାଟବାରଟା ସରିଗଲା। ଦେଖୁନ୍, କେତେ ସୁନ୍ଦର କେକ୍‌ଟି ଆନିଥିଲେ ଛୁଆମାନେ, ଆଉ ଅର୍ଡ଼ର କରିଥିଲେ ଚକୋଲେଟ୍ ବାଲା କେକ୍। ଆଉ ଇଟା ଦେଖୁନ୍, ତାହାକେ କେନ୍ତା ପୁରା ପିସି ପିସି ଦୁହି ଭାଇ ଦଦା ଇଟା ମଖାମୁଖି ହଉଛନ୍। ଆଉ ଏନ୍ତା ଏନ୍ଜୟ ଟାଇମ୍‌ଟା ଦେଖୁନ୍, ସବୁଦିନ ଲାଗି ଇଟା ରହେଲା ତାର୍ ମାନେ। ଆଉ ମୋର୍ ଚ୍ୟାନେଲ୍‌ରେ ତ ମୁଇଁ ଇଟା କହିଦେଲି, ବାକି ଦେଖ କୁକୁଡ଼ା ଝୋଲ କହିଦେଲିନ। ଆଉ ମୁଇଁ ଚୁଣ୍ଟି ଥାଇ କାଟିଦେବି ରେ ବାବୁ ଆଘରଟା ବଲସି, ବାକି ସେ ନାଇଁ କେଁ ଆଘରଟା ରଖିଦିସି, ଇହାଛିନି ଗୁଟେ ବେନି ହେଲେ ବି ଚଲବା। ତ ଏଇଟା ଦେଖୁନ୍, ପୁରା କେକ୍‌କେ ଦିହେଁ ସାରା ମୁହଁ ସାରା ପୁରା ମଖେଇ ଦେଲେନ। ତ ଚାଲୁନ୍, ଆର୍ ଟିକେ ଖୁଆ ପିଆ ସରୁ, ତାପରେ କଥା ଲାଗୁଛେଁ। ଛୁଆମାନେ ତାକର୍ ଇଚ୍ଛାରେ ସେଟା କଲେ, ଆଉ କେକ୍‌କେ ଖାଇତେ ସେନା ଦେଖୁନ୍ ମଖା ଘଷା ହେଇକରି ଏନ୍ତା ମଜା ତାର୍ ମାନେ କରୁଛନ୍। ଦୁଇଟା ଅର୍ଡ଼ର ଫେର୍ କରିଥିଲେ, ଗୁଟେ ମାଖବା ଲାଗି ଆଉ ଗୁଟେ କାଟବା ଲାଗି ଅର୍ଡ଼ର କରିଥିଲେ। ତ ମୁଇଁ ତାହାକୁ ମନା କଲି, ଗୁଟେ କର ଆଉ ନାଁ ନୂଆ ନାଇଁ ଲେଖବ ବୋଲିକରି, ବାକି ସେଥିରେ ନାଁ ବି ଲେଖି ଦେଇଥିଲି ମୁଇଁ ନାଁ। ଆଉ ନାଇଁ କାଁ ମହମବତୀ ଯେନ୍ ଲଗାସନ୍ ଛୋଟ୍ ଛୋଟ୍‌ଟା, ହେଟାକେ ନାଇଁ ଲଗାବ ବୋଲସି। ତ ଏକରେ ତ ନାଇଁ କାଟବାର୍ କଥା, ବାକି କାଟୁଛୁଁ ହେଦିନ ଛୁଆମାନଙ୍କର ଖୁସି ଲାଗି ବୋଲିକରି। ତ ହେଲା, ଆଉ ସରଲା ବି ବାର୍ଥଡେ। ତାପରେ ଯେ ଇଟା ଦେଖୁନ୍, ମୋର୍ ସାନ ଛୁଆ ଇଟା ଆଇସି, ଦେଖୁନ୍, ଶୋଇଛି ଇଟା, ପୁରା ଶୋଇଛି, ଶୋଇଛେ ସେ। ଆଉ କେନ୍ତା ଲାଗଲା ଯେ ଭିଡ଼ିଓ, ସିଓର ବତାବେ। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟେ କରିଦେବେ। ଆଉ ମିଲ୍କି କଥା ନାଇଁ କହନ, ଯେନ୍ତା ହଉଥିଲା ଯେ ସେ ନାଇଁ କେଁ ତାର୍ ବାର୍ଥଡେ କାଣା କେକ୍ କୁକା ଯାହା ଦେଖବା ନାଇଁ କେଁ ପୁରା ଅଥା ହେଇଯାଏସି, ମୁଇଁ କାଟ୍ମି, ମୁଇଁ କାଟ୍ମି ବୋଲିକରି ସେ ପୁରା କେନ୍ତା ହେଇଯାଉଥାଏ ନାଇଁ କହନ, ପୁରା ଡେଗି ପକଉଥିସି। କାଲି ଟିଉସନ୍ ବି ଗଲା ଯେ ସେ କେକ୍ କାଟ୍ବା ଲାଗି ଦିନ ଭରିଆ ବି ନାଇଁ ଶୁଇ। ତ ଜଲ୍ଦି ତାର୍ ଖାନା ପିନା ସରିକରି ନାଇଁ କେଁ ତାକେ ଉପରକେ ନେଇଥିଲି। ଆର୍ ମୋର୍ ଛୁଆମାନଙ୍କର ତ ନାଇଁ କହନ କେତେ ଔଷଧ ଯେ। ତ ଚାଲୁନ୍, ଆଉ କେନ୍ତା ଲାଗଲା ଯେ ସିଓର ବତାବେ ଭିଡ଼ିଓଟା। ଆଉ ଇନେ ରଖୁଛେଁ, ଦେଖାମା ନେକ୍ସଟ ଭିଡ଼ିଓକେ। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟିକେ କରିଦେବେ, ଆଉ ଯେନ୍ ମାନେ ବି ନୂଆ ଦେଖୁଛନ୍, ପ୍ଲିଜ୍ ଫୁଲ୍ ୱାଚ୍ ଟିକେ କରୁନ୍ ଆଉ ସପୋର୍ଟ ବି ଟିକେ କରୁନ୍। ତ ଗୁଡ୍ ନାଇଟ୍।